ଦେଖ, ଆମେ ଆଜି ପଢ଼ମା ପ୍ରତିଶତ। ପ୍ରତିଶତ ବେଲେ କାଣା? ଯେନ୍ଟାକି ଆମର୍ ପରସେଣ୍ଟେଜ୍, ଇଂଲିଶରେ ଆମେ କହେସୁଁ ପରସେଣ୍ଟେଜ୍। ଆମେ ଧରି ନିଅ, ଆମର୍ ସବୁବେଲେ ପ୍ରତିଶତ ଜ୍ଞାତ କରିବାକୁ ହେଲେ 100 ଦ୍ୱାରା ଗୁଣନ କରାଯିସି, ହେଲା। ଯେନ୍ଟାକି ମାନେ ଆମର୍ 100ରୁ 20%, 30%, 40%, ସେଟାକେ ଆମର୍ ଇନେ କରାଯିସି, ସେଟା ଆମର୍ ପ୍ରତିଶତ। ଦେଖ, ବୃଦ୍ଧି ହେଲେ କାଣା ହେସି? ଆମର୍ 100ରୁ ମାନେ 10% ଯଦି ବୃଦ୍ଧି ହେବା ବୋଲେ ପ୍ଲସ୍ କର୍ମା ଆଉ 110 ହେବା। ସେନ୍ତା ଫେର୍ 100ରେ ଯଦି ଆମର 20% ବୃଦ୍ଧି ହେବା, ମାନେ ସେନେ 20 ପ୍ଲସ୍ କରିକିରି ଆମର୍ 120 ହେବା। ଆଉ ଆମର କାଣା ହେବା, ଯେନା ମାଇନସ୍ ହେବା, ଯେନା କମିଯିବା, ସେଟା କାଣା ହଉଛି? ଆମର୍ 100ରୁ, ଆମର 100ରୁ ମାଇନସ୍ 10 କରିଦେମା ହେଲେ ଆମର କେତେ ରହିଲା? 90 ରହିଲା। ସେନ୍ତା ଆମର 100ରୁ ଯଦି ଆମେ ମାଇନସ୍ 20 କର୍ମା ବୋଲେ ଆମର କାଣା ହଉଛେ? 80% ରହୁଛେ। ସେନ୍ତା ଚଲ, ଗୋଟେ ଆମେ ଏଖେନ୍ ଗୋଟେ କ୍ୱେଶ୍ଚିନ୍ଟେ କର୍ମା। ବୋଲେ ଆମେ ଏଖେନ୍ ଗୋଟେ କ୍ୱେଶ୍ଚନ୍ କର୍ମା। ସେ କ୍ୱେଶ୍ଚନ୍ଟା ହଉଛେ, ସଂଖ୍ୟା 24ର 124 120ର କେତେ ପ୍ରତିଶତ ହେବ? ଆମର କେତେ ପ୍ରତିଶତ ହେବ, ମାନେ 120ଟା 24ର କେତେ, ମାନେ 24ଟା 120ର କେତେ ପ୍ରତିଶତ ହେବ, ତାହା ଆମେ ଏଖେନ୍ ଇନେ ଏଖେନ୍ ଜାନମା। ପ୍ରଥମେ ଆମେ କାଁ କର୍ମା? 24କେ 120 ଦ୍ୱାରା ଭାଗ କର୍ମା। କେତେ ଦ୍ୱାରା? ଆମର 24କେ 120 ଦ୍ୱାରା ଭାଗ କର୍ମା। କେନ୍ତା କର୍ମା ଦେଖ, ଆମର 24 ହରଣ କେତେ? 120। 120 ହେଲା ବେଲେ ଆମର କାଣା? 0.2। ଆମର କେତେ ହଉଛି? 0.2 ହଉଛି। ସେନୁ ଆମେ କାଁ କର୍ମା? ଆମକେ ପରସେଣ୍ଟେଜ ବାହାର କରବାର ଅଛି। ଇଟା ଆମର 24 120ର କେତେ ପ୍ରତିଶତ, ଆମର ଇଟାକେ ଆମର କାଁ କରବାର ଅଛି, ତାକେ ବାହାର କରବାର ଅଛି। ବୋଲେ ଆମେ ଏଖେନ୍ ଯିମା, କାଣା କର୍ମା? 0.2 କେ ଆମେ କାଁ କର୍ମା? ଆମେ 100 ଗୁଣନ ଆମର 0.2 ବୋଲେ କେତେ ହେବା? ଆମର 20% ହେଇଯିବା। ଏଖେନ୍ ଜାଣିଲା ଆମେ 20% ହେଲା। ଏଇ ଭିଡ଼ିଓ ଭଲ ଲାଗୁଛି ବେଲେ ଲାଇକ୍, କମେଣ୍ଟ ଆଉ ସେୟାର କରନ୍ତୁ। ଏମିତି ନୂଆ ନୂଆ ଭିଡ଼ିଓ ଆପଣଙ୍କୁ ମିଳିବ।